ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ କେନ୍ତା ଅଛନ୍ ଆପଣମାନେ? ସବ୍ୟାରାନୀ ସମ୍ବଲପୁରୀ ଭ୍ଲଗ୍‌ରେ ଆପଣମାନକୁ ସ୍ୱାଗତ କରୁଛେଁ। ତ ଆଏଜ୍ ଦେଖମା ଛୁଆମାନଙ୍କର ମସ୍ତି ଟିକେ। ଦେଖୁନ୍ ଛୁଆମାନେ କେନ୍ତା ଫୋନ୍ କରୁଛନ୍ ଯେ, ମାନେ ଫୋନ୍ଟେ ଥିଲା ଆଘର୍ ପୁର୍ନାର, ତ ସେ ଫୋନ୍ଟା ବାହାର କରିଦେଲେ, ଛୁଆମାନେ ଖେଲୁଛନ୍। ଦେଖୁନ୍ କେନ୍ତା, ଆପଣମାନେ ଦେଖି ପାରୁଥିବେ କେନ୍ତା ଫୋନ୍ କରୁଛନ୍, କାଁ କାଁ କରୁଛନ୍, ଖେଲୁଛନ୍, ମସ୍ତି କରୁଛନ୍। ଦେଖୁନ୍। ସେ ଜଣେ କାଣା କରୁଛେ ଦେଖୁନ୍ ଦିଦି, ଇହାଦେ ମାନେ କେନ୍ତା କରୁଛନ୍ ଦେଖୁନ୍। ତ ମାନେ ମୋର୍ ଭିଡ଼ିଓର ମେନ୍ ରିଜନ୍ ଦେଖୁନ୍ ଇଟା, ମାନେ ଆପଣମାନେ ଭାବୁଥିବେ ଇଟା ଘରେ କି କବାଡ଼ିଖାନା। ତ ଇଟା ଆମେ ସବୁ ସାମାନକେ ଭରି ଦେଇଛୁଁ। ଉପରେ ସ୍ଲାବ୍ ଯେନ୍ ଅଛେ, ହେ ଆମର୍ ରୁମ୍ ଥି ଆଉ ବାପା ରୁମ୍ ଥି, ସେ ରୁମ୍ ଥି ଆମେ ଡୋର୍ ଲଗାମୁ, ସେଥିର୍ଲାଗି ଆମେ ସବୁ ଜିନିଷ୍ ବାହାର କରିଦେଇଛୁଁ। ଛୁଆମାନେ ଇଟା ପଜଲ୍ସ ଖେଲୁଛନ୍ ଦେଖୁନ୍। ଇହାଦେ ଇଟା ଖେଲୁଛନ୍ ଛୁଆମାନେ ପଜଲ୍, ଆଉ ଇହାଦେ ଇଟା ଲଗଉଛୁଁ ଦେଖୁନ୍। ମାନେ ଏଥି ଡୋର୍ ଲଗାମୁ, ଇଟା ସିଢ଼ି ଆମର୍ ରୁମ୍‌ରେ ଇଟା ଲଗେଇଛୁଁ, ଏନ୍ତା ଡୋର୍ ଲଗାମୁ ଇଟା। ଦେଖୁନ୍ ଆପଣମାନେ, ଇଟା ବଢ଼େଇମାନେ ଇଟା ତାକର୍ କାମ୍ କରୁଛନ୍ ଦେଖୁନ୍। ଇହାଦେ ତ ମୁଇଁ ଟିକେ ତାକୁ ଫିର୍ ଦେଖାସି ବୋଲିକିରି ଭାବଲି ଆଉ ଦେଖାଲି, ଦେଖି ପାରୁଥିବେ। ଆଉ ଇହାଦେ ଆମେ ଯିମା କିଚେନ୍‌କେ ଚାଲ। ତ ଆମେ ବନାମା ଆଏଜ୍ ଦହି ବାଇଗନ୍। ଦହିକେ ମାନେ ବାଇଗନ୍‌କେ ମୁଇଁ କାଟି କୁଟା କରି ଧୁଇ ଧୁଆ କରି ଇଟା ଇଏ ଛାନିକି ରଖିଛେ। ଆଉ ଏଥି ମସଲା ଦଉଛେ ମୁଇଁ, ମାନେ ମସଲା, ଏଥି କଲର୍ ମିର୍ଚା, ହଲ୍ଦି, ନୁନ୍, ମାନେ ସବୁ ଦେଇକିରି ଇଟାକେ ଘାଣ୍ଟି ଦେବେ ଟିକେ। ଦେଖୁନ୍, ଏନ୍ତା କରି ବନାବେ। ଆପଣମାନେ କେନ୍ତା ବନାସନ୍ ଯେ ଦହି ବାଇଗନ୍ ବତାବେ ପ୍ଲିଜ୍। ଆମେ ବି ଏନ୍ତା ବନାସୁଁ। ଇଟା ଘାଣ୍ଟି ଦେବେ ଟିକେ, ଭଲ୍ କରି ମିଶେଇ ଦେବେ ନୁନ୍ ନୁନା ଦେଇକରି, ମାନେ ଠିକ୍ ଲାଗ୍ବା ଲେଖେ ନୁନ୍ ଦେବେ ଏଇଥି। ଆଉ ଦହିରେ ତ ପଛେ ନୁନ୍ ଦେବେ ହିଁ ଦେବେ, ତ ଇହାଦେ ନୁନ୍ ଦେଇଦେବେ। ଦେଖ, ମୋର୍ କଢ଼େଇ ଗରମ୍ ହେଇଗଲାନ। ଇହାଦେ ଇଥି ମୁଇଁ ଆଲୁ ଭର୍ତ୍ତା ବନେଇଥିଲି, ତ ଟିକେ ହିଟ୍ ହେଇଗଲା ବେଲେ ଏନ୍ତା ହେଇଗଲା କଢ଼େଇଟା, ମଇଲାଟେ ବୋଲି ନାଇଁ ଭାବବେ। ତ ଇହାଦେ ମୁଇଁ ଦେଇଦେଲି ଇଥି ତେଲ୍, କଢ଼େଇ ଗରମ୍ ହେଇଛେ। ଆଉ ଇଥି ଦେମା ସୁର୍ସୋ। ସୁର୍ସୋ ନାଇଁ ଦେଲେ ହେଲେ ଚଲତା, କାଁଜେ କି ଇଟା ପରଝବାର୍‌କେ ପଡ଼୍ସି ତ, ପଞ୍ଚଫୁଟନ୍ ଦେଇକରି। ତ ମୁଇଁ ହେତ୍କି ନାଇଁ ଭାବି ଆଉ ଦେଇଦେଲି ସୁର୍ସୋ, କିଛି ନାଇଁ। ତ ଇହାଦେ ଆମେ ବାଇଗନ୍‌କେ ଲଗେଇଦେମା ଇଥି। ଦେଖୁନ୍ ଆପଣମାନେ, ଇଟା ସୁର୍ସୋ ଫୁଟ୍ଲା ପରେ ବାଇଗନ୍‌କେ ଆମେ ଲଗେଇଦେମା। ବାଇଗନ୍‌କେ ଭଲ୍ କରି ଘାଟି ଘୁଟା ଦେମା ଆଉ ଲଗେଇଦେମା। ପାଏନ୍ ପୁନା ନି ଥିବା କଥା, ମସଲା ଥି ଟିକେ ବାକି ଜହ ପାଏନ୍ ବାହାରସି, ହେଟା ହିଁ ବାହାରବା। ଦେଖିପାରୁଥିବେ ଆପଣମାନେ, ବାଇଗନ୍ ଲଗେଇଦେଲି ମୁଇଁ। ପ୍ଲିଜ୍ ଆପଣମାନେ ବି ବତାବେ କେନ୍ତା ବନାସନ୍ ଯେ ଦହି ବାଇଗନ୍। ଆଉ ଯଦି ନୁହେଁ ବନନ୍ ବେଲେ ଏନ୍ତା ବନେଇକରି ଖାଇ ଦେଖବେ, ବଢ଼ିଆ ଲାଗ୍ସି। ଆଉ ଦହି ବାଇଗନ୍ ବଢ଼ିଆ ଲାଗୁଥିଲା, ବଢ଼ିଆ ଲାଗୁଥିଲା। ଦେଖୁନ୍, ଦହି ବାଇଗନ୍ ବନାବାର୍ ଲାଗି ତ ମୁଇଁ 2-3 ଦିନ୍, 2 ଦିନ୍ ହେଇଗଲାନ ଦହି ମଗେଇଥିଲି ତ ନି ବଙ୍ଗେ, ମାନେ ଦହିର ଇଟା ରେଡ଼ି କରୁଛେଁ। ଏଇଟା ମୁଇଁ ଦଉଛେଁ କଲା ନୁନ୍। ଦେଖୁନ୍, କଲା ନୁନ୍ ହିସାବ୍ ଥି ଦେବେ, ଆଉ ଏଟା ଆମେ ଘରେ ସାଦା ନୁନ୍ ଯେନ୍ ଖାଏସୁଁ ସେ ନୁନ୍ ଦେବେ। ଆଉ ଟିକେ ପାଏନ୍ ଦେଇକିରି ଗୁଲି ଦେବେ, ମାନେ ବେଶୀ ବହଲିଆ ନି କରବେ କି ବେଶୀ ମାନେ ପତଲା ନି କରବେ, ଠିକ୍ ମିଡ଼ିୟମ୍ ଥି ରଖବେ, ଭଲ୍ ଲାଗ୍ସି ଖାଏବାର୍ ଲାଗି। ଦେଖୁନ୍, ଆଉ ଏଥି ଚିନି ଫେର୍ ଦେଇପାରବେ। ମୁଇଁ ଚିନିକେ ଆପଣମାନକେ ନି ଦେଖାଇ ଭୁଲିଗଲି, ତ ଚିନି ଫେର୍ ଦେଇଥିଲି ମୁଇଁ, ପଛେକା ଦେଲି। ଦେଖୁନ୍, ଆପଣମାନେ ଚିନି ଫେର୍ ଦେଇଦେବେ ଏଥି ଟିକେ, ଯିଏ ଖାଏସ କହ, ଯିଏ ନି ଖାଅନ୍ ସେମାନେ ନି ଦେବେ। ତ ଇହାଦେ ମୋର୍ ବାଇଗନ୍ ଭଜା ହେଇ ବସଲାନ, ଦେଖୁନ୍ ଟିକେ ଟିକେ ହେଇଗଲାନ, ପୁରା ବିଲକୁଲ୍ ରେଡ଼ି ହେଇଗଲା। ଇହାଦେ ଆମେ ଦେଇଦେମା ଦହି ଥି ସେ ବାଇଗନ୍‌କେ, ଆଉ ଟିକେ ପରଝି ଦେମା। ପରଝବା ଲାଗି ସେ ଭାଞ୍ଜି ପତର୍ ଆନିଛନ୍, ମାନେ ଆମର୍ ବାରି ମିଠାଲିମ୍ ପତର୍, ମିଠାଲିମ୍ ପତର୍ କହେସନ୍ କି କାଁ କହେସନ୍ ଯେ, ଆମେ ତ ମିଠାଲିମ୍ ପତର୍ କହେସୁଁ, ମିର୍ସିଙ୍ଗା ପତର୍ ଯେନ୍ କହେସନ୍, ସେଟା ଦେବେ। ଆଉ ମୁଇଁ ଇହାଦେ ପଞ୍ଚଫୁଟନ୍ ଦଉଛେଁ। ଆଉ ଏଥି ପରଝବାର୍ ଲାଗି ଶୁଖା ମିର୍ଚା ଦେଇଦେବେ। ମୁଇଁ ଖଡ଼ିନି, ଆପଣମାନେ ଖଡ଼ି ଦେବେ, କାଏଁଯେ କି ଆମର୍ ଘରେ ଛୁଆମାନେ ଅଛନ୍, ଖାଏସନ୍, ସେଥିର୍ଲାଗି ମୁଇଁ ନି ଖଡ଼ି। ତ ଆପଣମାନେ ଖଡ଼ିକରି ଦେଇଦେବେ ଏଥି। ଆଉ ମୋର୍ ଭିଡ଼ିଓ ଭଲ୍ ଲାଗୁଛେ ହେଲେ ବତାବେ ପ୍ଲିଜ୍ କମେଣ୍ଟରେ। ଆଉ ଇହାଦେ ଦେଇଦେମା ଆମେ ସେ ମିର୍ସିଙ୍ଗା ପତର୍‌କେ ଦେଇଦେମା, ଭଲ୍ କରି ଟିକେ ଘାଣ୍ଟି ଦେମା, ମାନେ ଟିକେ ଇଟା ପୁରା ଭାଜି ହେଇଯିବା, ମାନେ ପରଝବା ବତରିଆ ହେଇଯିବା। ଆଉ ଆମେ ଦହିରେ ଦେଇଦେମା। ଇହାଦେ ମୋର୍ ହେଇଗଲା, ଖୋର୍ ଖୋର୍ ହେଇଗଲା କେତନିଟେ ଟିକେ, ଦେଖିପାରୁଥିବେ। ତ ହେଇଗଲା, ଇହାଦେ ଆମେ ଦେଇଦେମା ଏଥି, ଆଉ ଭଲ୍ କରି ମିଶେଇ ଦେମା ଟିକେ ଇଟା। ବଢ଼ିଆ ଲାଗୁଥିଲା, ଆପଣମାନେ ଫିର୍ ବନାବେ ଆଉ ଖାଇ ଦେଖବେ। ଦେଖୁନ୍, ଇହାଦେ ମୋର୍ ଦହି ବାଇଗନ୍ ରେଡ଼ି ହେଇଗଲା। ଆଉ ଆମେ ଏଖେନ୍ ଲଗାମା ଗୁଆଁର୍ ସେମି। ତ ଗୁଆଁର୍ ସେମି ଲଗାବାର୍ ଲାଗି ଆମେ ପିଆଜ୍ ଏଟା ଫାଲେକେ କାଟିକି ଦେଇ ଦେଇଛେଁ। ଗୁଆଁର୍ ସେମିକେ ସିଝେଇକିରି ଚତରେଇ ଦେଇଛେଁ, ମାନେ ସିଝେଇକିରି ଚତରେଇ ଦେଇଛେଁ। ଆପଣମାନେ ତ ଜାନିଥିବେ, ଗୁଆଁର୍ ସେମି ସମସ୍ତଙ୍କର୍ ଘରେ ଆଏସି, ସମସ୍ତେ ରାନ୍ଧସନ୍। କେନ୍ତା କେନ୍ତା ରାନ୍ଧସନ୍ ଯେ ଫିର୍ ବତାବେ ମତେ। ଆଉ ଗୁଆଁର୍ ସେମିକେ ଇଥି ମୁଇଁ ଲଗେଇ ଦଉଛେଁ, ଆଉ ଆଲୁ ଦେଇଦେମା, ଆଉ ଟିକେ ଭାଜି ଦେମା। ମୁଇଁ ଏନ୍ତା ହିଁ ରାନ୍ଧସି, ଆପଣମାନେ କେନ୍ତା ରାନ୍ଧସନ୍ ଯେ ବତାବେ ପ୍ଲିଜ୍। ମାନେ ଜଣେ ଜଣେ ତ ମାନେ ଗୁଆଁର୍ ସେମି ଆଉ ଆଲୁ ଦେଇକିରି ତରକାରୀ ଲେଖେ ଫିର୍ ବନାସନ୍। ତ ଇହାଦେ ଦେଇଦେମା ହଲ୍ଦି ଇଥି, ହଲ୍ଦି, କଲର୍ ମିର୍ଚା, ମସଲା ସବୁ ଦେଇଦେବେ ଇଥି ଆପଣମାନେ ଫିର୍। ମୁଇଁ ହେଲେ ଦେମି ଇଥି। ଦେଖୁନ୍, ଇହାଦେ ବଟା ମସଲା ଦଉଛେଁ। ବଟା ମସଲା ଦଉଛେଁ। ଇହାଦେ ମୁଇଁ ଦଉଛେଁ କଲର୍ ମିର୍ଚା କାଶ୍ମୀର ଲାଲ୍‌ର, ଦେଇଦେବେ, ଟିକେ ବେଶୀ ନାଇଁ ଦେବେ, ଠିକ୍ ମିଡ଼ିୟମ୍ ଥି ଦେବେ। ଆଉ ଗୁଣ୍ଡା ମସଲା ଦଉଛେ। ଏଥି ଗୁଣ୍ଡା ମସଲା ସବୁ ଦେଇକିରି ରାନ୍ଧଲେ ବଢ଼ିଆ ଲାଗ୍ସି। ଇଟା ପିଠଉ ଥି ହେଲେ ଭାଜସନ୍, ତ ମୁଇଁ ଆଉ ଦିନେ କେବେ ଆନ୍ଲେ ପିଠଉ ଥି ଭାଜିକିରି ଦେଖାବି ଆପଣମାନକେ। ତ ଇହାଦେ ନୁନ୍ ଦେଲି ମୁଇଁ, ମାନେ କମ୍ ନୁନ୍ ଦେବେ, କାଏଁଯେ କି ସିଝାଲା ବେଲେ ଫେର୍ ନୁନ୍ ଦିଆ ହେଇଥିସି, ତ କମ୍ ନୁନ୍ ଦେବେ। ଆଲୁକେ ଦେବାର୍ ଲାଗି ଭୁଲି ଯାଇଥିଲି, ତ ମୁଇଁ ଏଖେନ୍ ଦେଇଦେବି ଆଲୁ। ଦେଖୁନ୍ ଦାଦେ। ଆଉ ସେ ବଢ଼େଇମାନେ ଯେନ୍ ଅଛନ୍, ସେମାନେ ଫେର୍ ଖାଇବେ, ତ ସେଥିର୍ଲାଗି ଟିକେ ଅଧିକା ଟିକେ ବନେଇକି ଲାଗ୍ଲା, ହେଥିର୍ଲାଗି ବେଶୀ ଟିକେ ଆଲୁ ଦେଲି। ଦେଖୁନ୍ ଆପଣମାନେ, ଇହାଦେ ମୋର୍ ଭାତ୍ ହେଇଗଲା, ଭାତ୍ ଛାନୁଛେଁ ମୁଇଁ। ଦେଖିପାରୁଥିବେ ଆପଣମାନେ, ଭାତ୍କେ ଆମେ ଛାନସୁଁ, ଢାଲୁ ନାଇଁ, ମୁଇଁ ଢାଲି ନାଇଁ ପାରେ, ସେଥିର୍ଲାଗି ମୁଇଁ ଛାନୁଛେଁ। ତ ଆପଣମାନେ କେନ୍ତା କରସନ୍ ଯେ ବତାବେ ପ୍ଲିଜ୍। ମାନେ ବଡ଼୍ ଗଞ୍ଜ ଥି ମୁଇଁ ଛାନି ନାଇଁ ଜାନେ ତ ଇ ଗଞ୍ଜ ଥିକେ, ସେଥିର୍ଲାଗି। ଇହାଦେ ମୋର୍ ଦହି ବାଇଗନ୍, ଦାଏଲ୍, ଗୁଆଁର୍ ସେମି ଭଜା, ନଏଲତା ଶାଗ୍, ମୁଡ଼କୁ ରେଡ଼ି ହେଇଗଲା। ଆସୁନ୍ ଖାଏମା ସାଙ୍ଗେ ବସିକିରି। ଇଟା ମୁଇଁ ବାଢ଼ଲିନ, ଆସୁନ୍ ଆପଣମାନେ ଫିର୍ ଖାଇ ପକଉନ୍ ମୁଠେ। ଇହାଦେ ଏନ୍ତା ଲଗେଇଦେଲେନ ସେ ବଢ଼େଇମାନେ, ଦେଖୁନ୍। ଏନ୍ତା ଡୋର୍ ଲଗାଲୁଁ। ତ ପ୍ଲିଜ୍ ମୋର୍ ଭିଡ଼ିଓ ଦେଖବେ, ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ ପ୍ଲିଜ୍। ଆଉ ମୋର୍ ଭିଡ଼ିଓ ଦେଖବାର୍ ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ରଖୁଛେଁ, ବାଏ।